ଜୁହାର ଦର୍ଶକ ବନ୍ଧୁ, ମତେ ଦେଖୁଥିବାର ମୋର୍ ନବଯୁବକ ଭାଇ ବହେନ, ମୋର୍ ମା ମାଉସୀ, ବଡ଼ ବଡ଼ଖା ମାନ୍ତା ଲୋକ, ମୋର୍ ଗୁରୁ ଗୁରୁଜନ ମଣ୍ଡଳୀ, ଝିଅ ବହୁ ମାନେ ଯେନ୍ ମାନେ ବି ଦେଖୁଛନ୍, ଆପଣ ମାନକର୍ ଉତ୍ତରାନ୍ତର ଉନ୍ନତି କାମନା କରି କରି ଏତ୍କି ଅନୁରୋଧ କରମି ଆଜ୍ଞା ଯେ ଭିଡିଓକେ ଦୟା କରି ଶେଷ ତକ୍ ଦେଖୁନ୍। ଆର୍ ଦେଖିନେଲେ କର୍ତ୍ତବ୍ୟ ସରିଗଲା, ଇ କଥା ନାଇଁ ଭାବୁନ୍ ଯେ ଇଟା ଗୁଟେ ବହୁତ ଭଲ୍ କହୁଛେ, ବେଶୀ ରିସ୍କ ଉଠଉଛେ, କେତନି କେତେ ଦମ୍ ଅଛେ ତାର୍, ଏତ୍କି ଖାଲି ଆପଣ ମାନେ କହି ନଉଛନ୍, ଇଟା ଯଥେଷ୍ଟ ନୁହେସେ ମୋର୍ ପ୍ରିୟ ଦର୍ଶକ ବନ୍ଧୁ। ଏଡ଼କି ଖରା ତରା ତୁ ବହୁତ ରିସ୍କ ନେଇକରି, ସମସ୍ତେ ସମାନ ନାଇଁନ। କେନ୍ ମାନେ ବିରୋଧୀ ବି ରହୁଛନ୍, କେନ୍ ମାନେ ପ୍ରଶଂସା ବି କରୁଛନ୍, କିନ୍ତୁ ଆପଣ ମାନେ ଖାଲି ମନୋରଞ୍ଜନ ଭାବି କରି ଭିଡିଓକେ ଯେନ୍ ଦେଖି ନଉଛନ୍, ଇଥୁ ଆପଣଙ୍କର କାର୍ଯ୍ୟଟା ସମାପ୍ତ ନାଇଁ ହେଇଯିବାର ମୋର୍ ପ୍ରିୟ ଦର୍ଶକ ବନ୍ଧୁ। ଯେ ମୋର୍ ସମିଆର ରିପୋର୍ଟର ଯେନ୍ ଅଛନ୍ ନିବେଦ ଶତପଥୀ ଭାଇଙ୍କର ଉପରେ ଗୁଟେ ଘଟଣା ଦୁର୍ଘଟଣାଟେ ଘଟିଛେ। ଆମକୁ କାଣା କରୁଛନ୍, ଗାଁର ଲୋକମାନେ ତାକର ସମସ୍ୟା ସମାଧାନ ଲାଗି ନ୍ୟୁଜ୍ ବନାବାର ଲାଗି ଗାଁ ଗାଁ ମାନକୁ ଡାକୁଛନ୍, କିନ୍ତୁ ସେଇ ଗାଁ ଚାର ଭାଗ ହେଇଛେ କି ଛଅ ଭାଗ ହେଇଛେ, ଆମେ ଜାନି ନାଇଁ ପାରବାର୍। ଯେନ୍ଟା ସତ୍ୟତା ଲୋକଲୋଚନକେ ଆନୁଛୁ ଆମେ, ସେଥିର୍ ଲାଗି ଆମର ଉପରେ କିଛି ବିରୋଧୀ ବି ରହୁଛନ୍, ଯେନ୍ଟା କି ନିବେଶ ଭାଇକେ ଫୋନ କରିକରି ଗୁଟେ ଆଜ୍ଞା ଧମକଉଥିବାର ଅଡିଓଟେ ବି ଭାଇରାଲ ହଉଛେ। ସେହି ଦୃଷ୍ଟିରୁ ପଶ୍ଚିମ ଓଡ଼ିଶାର ପ୍ରତ୍ୟେକ ୟୁଟ୍ୟୁବର ଭାଇମାନକୁ ହାତ ଯୋଡ଼ି କରି ମୋର ନିବେଦନ ରହୁଛେ ଯେ କଥାଟାକେ ବଫୁ ବନ ଗୁଛା ହେଇକରି ଚଲୁ। ଗୁଟେ ୱେବ ଚ୍ୟାନେଲ ମାନକର ୟୁଟ୍ୟୁବର ଭାଇମାନକର ଗୁଟେ ସଂଘ ତିଆର କରାଯାଉ। ଅତି ଜଲଦି ବାବଦରେ ଗୁଟେ ବିଚାର ବିମର୍ଶ କରାଯାଉ। ଏ ଭିଡିଓକେ ଟିକେ ଆପଣ ମାନେ ସେୟାର କରୁନ୍, ପ୍ରତ୍ୟେକ ୟୁଟ୍ୟୁବର ଭାଇମାନକର ନିକେ ପହଞ୍ଚି ପାରୁ। ଏକତ୍ରିତ ହଉ, ଗୁଛା ହଉ, ଯେନ୍ଟା କି ଆମେ ସମ୍ବଲପୁର ମାଟି କଳାକାର ଯେନ୍ ୟୁଟ୍ୟୁବ ଚ୍ୟାନେଲ ଅଛେ, ସିଦ୍ଧାନ୍ତ ପୁରୋହିତ ଭାଇ ସାଙ୍ଗେ ମୁଇଁ କଥା ହେଇଛେଁ, ନିବେଶ ଶତପଥୀ ଭାଇ ସାଙ୍ଗେ କଥା ହେଇଛେଁ, ଯେ ସମସ୍ତେ ମିଳିମିଶି କରି ଯଦି ଗୁଟେ ସଂଗଠନଟେ କରି ପାରତା, ଇମାନେ ପବ୍ଲିକ ଯେନ୍ ବିରୋଧୀ ଲୋକ ଯେନ୍ ଆଖି ଆମକୁ ଦେଖୁଛନ୍, ସେଇ ଜିନିଷକେ ପ୍ରତିହତ କରି ହେତା। ଯେ ଆମର ନାଁରେ ଏଫଆଇଆର ଦିଆଯିବା, ହୁଡ଼ା କୁଦା କରାଯିବା, ଗାଲି ଗୁଲଜ କରାଯିବା, ବାଟେ ଭେଟରେ ପିଟମୁ ବୋଲି କୁହାଯିବା, ରୋଡ ଉପରେ ଗାଡ଼ି ଚପାମୁ ବୋଲି କରି ବି କୁହାଯାଉଛେ ଆଜ୍ଞା। ଦୋଷ କାଣେ? ସତ୍ ଦେଖାବାରଟା ଦୋଷ ହେ କେଁ? ସତ୍ କହଲେ ଯାକ ଛାତି ଫାଟୁଛେ। ଯେନ୍ଟା ସତ୍ୟତା ଅଛେ, ସେ ସତ୍ୟତାକେ ଉଜାଗର କରବାରଟା ଆମର ନାଁରେ ଏଫଆଇଆର ହେବା କେଁ? ଯେନ୍ଟା ଆପଣ ମାନେ ଡାକୁଛନ୍, ଏକରେ ତ ଖରା ତରା ତୁ ଯାଉଛୁ ଆଉଛୁ, ଖାଇବାର ପିଇବାର ନୁ ନେଇକରି ତେଲ ଭଡ଼ା ତକ୍ ତାର ଚାନ୍ନା ପଇସା କାହାରି ନୁ ମଗା ନାଇଁ ଯିବାର। କିନ୍ତୁ ସେଇ ଆଜ୍ଞା ମାନେ, ଯେନ୍ ଆଜ୍ଞା ମାନେ ଭିଡିଓକେ ଦେଖିକରି ଚୁପଚାପ ବସି ନଉଛନ୍, ଆପଣ ମାନକର ସମର୍ଥନଟେ ବି ରହବାର କଥା। କାଁ କରି ବୋଇଲେ ଆପଣ ପୂର୍ବ ଓଡ଼ିଶାକେ ଦେଖୁନ୍ ଯେ ଅନେକ ନ୍ୟୁଜ୍ ଅଛେ ଆଜ୍ଞା, ଆମର ରିଜନାଲ ନ୍ୟୁଜ୍ ମାନେ ଓଟିଭି, ଇଟିଭି, ନ୍ୟୁଜ୍ 18, କନକ ନ୍ୟୁଜ୍, ଅର୍ଗସ ନ୍ୟୁଜ୍, ଗୁଡ଼ାଏ ଗୁଡ଼ାଏ ଚ୍ୟାନେଲ ଅଛେ। ତାକର ସେନୁ ମାକର ପଟେ ଯଦି ଗଛ ହିଟି ପଡଲା, ସେହି ନ୍ୟୁଜ୍ ଟିଭିରେ ଦେଖଉଛନ୍। କିନ୍ତୁ ଆମର ପଶ୍ଚିମ ଓଡ଼ିଶାରେ ମୁନୁଷ ମରିଗଲେ, ଗୁଟେ ପରିବାର ଜଲିଗଲେ ବି ସେଇ ଖବର ପ୍ରସାରଣ ନାଇଁ ହେଇପାରବାର। କିନ୍ତୁ ଆମର ଏ ୱେବ ଚ୍ୟାନେଲ ୟୁଟ୍ୟୁବର ଭାଇମାନେ ଗାଁ ଗହଲି ମାନକୁ ଯାଇକରି ପ୍ରତ୍ୟେକ ଘରର ଆବାଜ ସାଜି କରି ଆପଣ ମାନକର ସାଙ୍ଗେ ସମସ୍ୟାର ସମାଧାନ ଲାଗି ବିଭିନ୍ନ ଅଫିସ ମାନକେ ଯାଉଛନ୍, ବିଡିଓ ନୁ ହୁଡ଼ା ଖାଉଛନ୍, ପବ୍ଲିକ ନୁ ହୁଡ଼ା ଖାଉଛନ୍, ଧାକ ଧମକ ସହୁଛନ୍। ଇଥିର ବି ପ୍ରତିବାଦ ଆପଣଙ୍କର କରବାର ସମୟ ଆସିଗଲାନ। କାଁ କରି ବୋଇଲେ ସତ୍ ଦେଖଉଛୁ, ଆପଣ ମାନକର ସାଙ୍ଗେ ଭାଇ ଦେଇ ହିସାବେ, ପୁଅ ପରିବାର ହିସାବେ ସବୁବେଲେ ଆମେ ଚଲୁଛୁ, କିନ୍ତୁ ଆମକୁ ତର୍ଜମା କାଁ ହେଲା ଯେ କରାହଉଛେ? ତୁଇ ଗୁଟେ ୟୁଟ୍ୟୁବରଟେ, କାଣା ପାଠ ପଢିଛୁ, ଜର୍ଣ୍ଣାଲିଜମ କରିଛୁ କେ? ଯେନ୍ ବଡ଼ ବଡ଼ ଜର୍ଣ୍ଣାଲିଷ୍ଟ ମାନେ ଅଛନ୍, ସେମାନେ ଆପଣଙ୍କର ପାଖକେ ପହଞ୍ଚି କରି ଆପଣଙ୍କର ସତ୍ୟତା ସମାଜକେ ଦେଖେଇ ପାରୁଛନ୍ କେ? ମୋର ଗୁଟେ ବଡ଼ ପ୍ରଶ୍ନ ରହୁଛେ, ଯେନ୍ ମାନେ ଏଇ କ୍ୱେଶ୍ଚନ କରୁଛନ୍, ମଦ ପାନ୍ ପିଇ କରି ବେଲ ବୁଡ଼େ ଦେଖି କରି ଯେନ୍ ହୁଡ଼ା କୁଦା କରୁଛନ୍, ଭଲ୍ କରି ଭିଡିଓକେ ଆପଣ ମାନେ ଦେଖୁନ୍ ଆଜ୍ଞା, ଭଲ୍ କରି ଟିକେ ଦେଖୁନ୍ ଯେ ସେଇ ଭିଡିଓରେ ସତ୍ୟତା ଅଛେ କି ନାଇଁନ। ଆପଣ ମାନେ ବଦନାମ ଦଉଛନ୍ ଯେ ୱେବ ଚ୍ୟାନେଲର ରିପୋର୍ଟର ମାନେ ପଇସା ଖାଉଛନ୍। ଗୁଟେ ବ୍ୟକ୍ତି ବି କାହାରି ନୁ ପଇସା ନାଇଁ ଖାଇବାର ଆଜ୍ଞା, ଗୁଟେ ବ୍ୟକ୍ତି ସିଙ୍ଗଲ ପିସ୍। ଆପଣ ମାନକର ସତ୍ ଦେଖାବାରଟା ଆମର ଦୋଷ ରହି ଯାଉଛେ କେ? ଗାଁର ବନ୍ଧ କଟା ଇଲେକ୍ଟ୍ରିକ ନୁ ନେଇକରି, ଆପଣ ମାନକର ମନରେଗା ଯୋଜନା ନୁ ନେଇକରି ବିଭିନ୍ନ ସମସ୍ୟାକେ ଆମେ ଲୋକଲୋଚନକେ ଆନୁଛୁ, ରୋଡ ରାସ୍ତା ସବୁ କଥାକେ ଆନୁଛୁ, କିନ୍ତୁ ଆମେ ପବ୍ଲିକର ରାଗର ଶିକାର କାଁ ହେଲା ଯେ ହେଇଯିମୁ? ଆମର ନାଁରେ ଏଫଆଇଆର କାଁ କରି ଦିଆଯିବା? ଯେନ୍ଟା କି ଦୋଷ ଏତ୍କି ରହୁଛେ ଯେ ଆମେ ସତ୍ ଘଟଣାଟା ପଦାର୍ପଣ କରୁଛୁ, ସମାଜର ସାମ୍ନାକେ ଆନୁଛୁ। ପ୍ରତ୍ୟେକ ୟୁଟ୍ୟୁବର ଭାଇ, ପଶ୍ଚିମ ଓଡ଼ିଶାର ମୋର ପ୍ରତ୍ୟେକ ୟୁଟ୍ୟୁବର ଭାଇ ବହେନ, ମୋର ନାନୀ ବହେନ ମାନେ କି ମୋର ବଡ଼ ବଡ଼ଖା ମାନ୍ତା ଲୋକ ମାନେ, ଯେନ୍ ଆଜ୍ଞା ମାନେ ବି ୟୁଟ୍ୟୁବ ଚ୍ୟାନେଲ ଚଲଉଛନ୍, ୱେବ ଚ୍ୟାନେଲ ଚଲଉଛନ୍, ସେ ଆଜ୍ଞା ମାନଙ୍କୁ ହାତ ଯୋଡ଼ି କରି ମୋର ନିବେଦନ ରହୁଛେ, ପ୍ରତ୍ୟେକ ଲୋକଙ୍କର ଫୋନ ଫାନ ନମ୍ବର ନେଇକରି ଏକଜୁଟ ହେଇକରି ଆମେ ଗୁଟେ ୟୁଟ୍ୟୁବର ସଂଘ ବନଉ, ୱେବ ଚ୍ୟାନେଲର, ନ୍ୟୁଜ ଚ୍ୟାନେଲର ଗୁଟେ ସଂଘ ବନଉ, ଏକତାଟାକେ ବଫୁ କରୁ, ନିଶ୍ଚିତ ହିସାବେ ଆଗକେ ସିଓର ଉନ୍ନତି ହେବା। ଆର୍ ଯେନ୍ ଆଜ୍ଞା ମାନେ, ମୋର ପ୍ରିୟ ଦର୍ଶକ ବନ୍ଧୁ ମାନେ, ଆପଣ ମାନେ ଦେଖୁଛନ୍, ଦୟା କରି ଯେନ୍ ମାନେ ଏତେ ରିସ୍କ ଉଠେଇକରି ଖରା ତରା ତ ଯାଇକରି ଆପଣ ମାନଙ୍କର ଡାକରାକେ ଯାଇକରି ସତ୍ୟତା ସମାଜର ସାମ୍ନାକେ ଆନୁଛନ୍, ତାକର ଉପରେ ବି ଆପଣ ମାନଙ୍କର ସମର୍ଥନଟେ ରହୁ। ଖାଲି କହିନେଲେ ମହୁ ଆକାରେ ଯେ ବନେ ଦମ ଅଛେ, ବଢିଆ ଦେଖଉଛେ, ବହୁତ ଭ୍ୟୁଜ କମଉଛନ୍, ପଇସା କମଉଛନ୍। ପଇସା ନାଇଁ ଆସବାର ଆଜ୍ଞା, ଆପଣ ମାନେ ଯେତ୍କି ଚିନ୍ତା କରୁଛନ୍ ହେତ୍କି ପଇସା ଆମର ନିକେ ନାଇଁ ଆଏବାର। ସେ ପଇସାର ଅପେକ୍ଷା ଗାଳି ବେଶୀ ହଉଛେ, ଧମକ ବେଶୀ ହଉଛେ, ଏଫଆଇଆର ବେଶୀ ପଡୁଛେ। କାଁ ହେଲା ଯେ ଗୁଟେ ଗାଁରେ 10 ପାର୍ଟି ହେବେ, ଏଟା ଆପଣ ମାନଙ୍କର ଦୋଷ ହେ। ସମସ୍ତଙ୍କର ମନକେ ରାମ ଜିତି ନାଇଁ ପାଇଥେ। ଆମେ ତ ମାତ୍ର ଗୁଟେ ୱେବ ଚ୍ୟାନେଲ ଚଲଉଛୁଁ ଆଜ୍ଞା, ସମକିରର ମନକେ ଜିତି ନାଇଁ ହେ। ଯେନ୍ଟା ସତ୍ ଘଟଣା ହେ, ଆପଣ ମାନେ ସେଇ ସତ୍ୟତା ସାଙ୍ଗେ ପରିଚିତ ହେଇକରି ରହୁନ୍। ଆର୍ ଯେନ୍ ମାନେ ଦମ କରି କରି ସମାଜର ସାମ୍ନାରେ ସତ୍କେ ଆଗକେ ଆନବାରକେ ଠିଆ ହେଇଛନ୍, ସେ ଆଜ୍ଞା ମାନକୁ ବି ଟିକେ ଆପଣ ମାନଙ୍କର ସମର୍ଥନଟେ ରହୁ। ଦୟା କରି ଯେନ୍ ଆଜ୍ଞା ମାନେ ଦେଖୁଛନ୍ ଆର୍ ଚ୍ୟାନେଲକେ ସବସ୍କ୍ରାଇବ ନାଇଁ କରି, ଦୟା କରି ଟିକେ ସବସ୍କ୍ରାଇବ କରୁନ୍, ଲାଇକ କରୁନ୍, ସେୟାର କରୁନ୍। ଆର୍ ଫେସବୁକ ପେଜରେ ଯଦି ଦେଖୁଛନ୍ ଆଜ୍ଞା, ଫଲୋଟେ ସୁନିଶ୍ଚିତ ହିସାବେ କରବେ ବୋଲି ମୋର୍ ନିବେଦନ ରହୁଛେ, ଅଳି ରହୁଛେ, ପ୍ରାର୍ଥନା ରହୁଛେ ଆପଣ ମାନଙ୍କର ଠାନେ। ଜୟ ଶ୍ରୀ ରାମ।